ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ସମସ୍ତେ ବି ବହୁତ ଭଲ୍ ଅଛୁଁ। ତ ଆମେ ନି ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ମୋର୍ ବହୁତ ଦିନର ଗୁଟେ ଇଚ୍ଛା ଥିଲା, ତ ସେଟା ପୂରା କରବାର୍ ଲାଗି ଆଜି ଯେହେତୁ ମେଘ ଟିକେ ଛାଡ଼ିଛେ, ତ ଆମେ ବାହାରି ଗଲୁନ। ଆଉ ଇହାନି ଟାଇମ୍ ହେଇଯାଉଛେ 9 ବଜେ ଆମେ ଏଇଟା ବାହାରିଛୁ। 8 ବଜେ ଟିକେ ଟିକେ ପାଏନ୍ ବର୍ଷୁଥିଲା, ତ ସେଥିର୍ଲାଗି ବୋଲିକିନା। ଆଉ ଏଇଟା ଆମେ ପହଞ୍ଚି ଗଲୁନ ସମ୍ବଲପୁର, ମାନେ ଯେନ୍ ବ୍ରିଜ୍ ଅଛେ ହେନିକେ। ବାକି ଏନିର୍ ଭିଉ ଦେଖୁନ୍ କେତେ ବଢ଼ିଆ ଅଛେ। ବାକି ଆମର୍ ଇଆଡ଼େ ନା 4 ଦିନ 5 ଦିନ ହେଇଗଲାନ ପୁରା କଣ୍ଟିନ୍ୟୁ ପାଏନ୍ ବର୍ଷୁଛେ। ତ ଆମେ ଭାବୁଥିଲୁ ଆଜି ପାଏନ୍ ନା ବର୍ଷେ ବୋଲିକିନା, ବାକି ଆଜି ବି ପାଏନ୍ ବର୍ଷିସି, ମାନେ ବାଟେ ବି ଭିଜି ଯାଇଛୁ ଆମେ, ତ ସେଥିର୍ଲାଗି ବୋଲିକିନା। ତ ଦେଖୁନ୍ ଏନିର୍ ଭିଉ, ମାନେ ଏନି ଭିଉଟା ମତେ ବହୁତ ବଢ଼ିଆ ଲାଗଲା। ଆଉ ସମ୍ବଲପୁର ନିକେ ଏଇଟା ପହଞ୍ଚି ଗଲା ପରେ ମୁଇଁ ଟିକେ ଭିଡ଼ିଓ ବନେଇ ନେଲି। ଆଉ ଇନୁ ଇ ଯେନ୍ କଲର୍ ଦିଆ ହେଇଛେ ନା, ଏଇଟା ମାନେ ମତେ ବହୁତ ପସନ୍ଦ ଲାଗଲା, ମାନେ ଯେନ୍ ପ୍ରିଣ୍ଟ ବନା ହେଇଛେ ସମ୍ବଲପୁରୀର। ତ ସେଥିର୍ଲାଗି ବୋଲିକିନା ମୁଇଁ ଟିକେ କ୍ୟାପଚର୍ କରି ପକେଇଛେଁ ଏଇ ଜିନିଷ୍ ମାନକେ। ତ ଦେଖୁନ୍, ସମ୍ବଲପୁର ଆଡ଼େ ତ ଟିକେ ବର୍ଷା ନାଇଁ ହେବାର୍। ଆଉ ମୁଇଁ କାହିଁ ଯାଉଛେ, କାଣା ଆନମି ଯେ ସେଟା ଆପଣମାନେ ଭିଡ଼ିଓ ଦେଖିଲେ ଆଗକେ ଜାନିପାରବେ। ତ ଫାଇନାଲି ଯେନ୍‌କେ ଆସିଥିଲୁ, ଯେନ୍ ଜିନିଷ୍‌ର ଲାଗି, ସେନ୍‌କେ ପହଞ୍ଚି ଗଲୁ। ବାକି ଇନ ନା ଭିଡ଼ିଓ ବନାବାର୍ ଲାଗି ମନା କଲେ, ତ କିଛି କଥା ନାଇଁ, ଭିଡ଼ିଓ ମୁଇଁ ନାଇଁ ବନାଲି। ତ ସେନୁ ଆସ୍ଲା ପରେ ଇଟା ବାଟେ ମୁଇଁ ଆମ୍ ଦେଖ୍ସି, ଆଉ ଇ ଆମ୍‌ର ନାଁ ହଉଛେ କାଣା ଗୋଟେ ଲେଙ୍ଗଡ଼ା କି ଲେଙ୍ଗଡ଼ା, ହେନ୍ତା ଗୋଟେ କାଣା ନାଁ। ତ ଇନୁ ଆମ୍ ଟେଷ୍ଟ କଲି, ବହୁତ ମିଠା ଲାଗୁଥିଲା। ତ ଆମ୍ ଇନୁ 2 କେଜି ଘିନିକିନା ପଲେଇ ଆସିଲା ପରେ ଇଟା ବାଟେ ଲଞ୍ଚ କଲୁ। ଲଞ୍ଚ ହଉଛେ ମଟନ୍, ଦାଏଲ୍ ଆଉ ମାନେ ଶାଗ୍। ତ ଲଞ୍ଚ ସାଦା, ବେଶୀ ଇଏ ନାଇଁ। ତ ଲଞ୍ଚ କରି ସାରିଲା ପରେ ତାପରେ ହେନୁ ଆମେ କେନ୍‌କେ ଯିମୁ ଯେ ଆପଣମାନଙ୍କୁ ବତାମି। ତ ପହେଲା ଖାଇନେସି ମୁଇଁ ଫଟାଫଟ। ଆଉ ଇନ ଯେନ୍ ଯେତେ ଯାହା ମାନେ ମଟନ୍ ଦଉନ୍, ଚିକେନ୍ ଦଉନ୍, ଯାହା ବି ଦଉନ୍, ଯେନ୍ ଟିକେ ଆମର୍ ଦେଶୀର ଥିସି, ଯେନ୍‌ଟା କି ମିର୍ଚା ଆଉ ନୁନ୍, କାକେର୍, ଇ ଚଟନି, ଇ ଜିନିଷ୍ ବହୁତ ପସନ୍ଦ ଲାଗ୍‌ସି। ଆଉ ସେ ଜିନିଷ୍ ମତେ ହେନ ବହୁତ ପସନ୍ଦ ଲାଗଲା, ବହୁତ ଟେଷ୍ଟି ବି ଲାଗୁଥିଲା। ତ ଫଟାଫଟ ଫଟାଫଟ ହେନ ଖାଇକିନା ତାର୍ ପରେ ଆମେ ହେନୁ ବାହାରି ଗଲୁ। ବାହାରି ସାରିଲା ପରେ ଏଇଟା ଦେଖୁନ୍, ଗୋଶାଲା ପହଞ୍ଚିଲା ପରେ ଗୋଶାଲାନୁ ବି ବର୍ଷା ହଉଛେ। ତ ଇନ ବି ଅଟକିବାର୍‌କେ ପଡ଼ଲା। ଆକ୍ଚୁଆଲି ଆମେ ଯେନ୍ ଦିନ ଗଲୁ ନା, ହେଦିନ ଖାଲି ବାଟ ଏଖେର୍ ଅଟକି ଅଟକି ଯାଇଛୁଁ ଆର୍ ଆସିଛୁଁ। ତ ଘରକେ ଆସିଲା ପରେ ମଟନ୍ ଧରିକିନା ଆସିଥିସୁଁ। ତ ଇନ ଦେଖୁନ୍, ମଟନ୍ ରନ୍ଧା ସରିଗଲାନ। ଆଉ ମଟନ୍‌ର ଟିକେ ବେଶୀ ମାନେ କଲର୍ ଗୁଣ୍ଡ ଟିକେ ମୁଇଁ ପକେଇ ନେଇଛେଁ, ତ ସେଥିର୍ଲାଗି ବେଶୀ ଲାଲ୍ ଦିଶୁଛେ। ଆକ୍ଚୁଆଲି କାଣା ହେଲା କି ଲାଇନ୍ ବି ନାଇଁ ଥାଇ, ତ ସେଥିର୍ଲାଗି ବି ରାନ୍ଧଲା ବେଲେ ଟିକେ ଦିକ୍କତ ହେଲା। ତ କିଛି କଥା ନାଇଁ, ଖାଇନେମା, ଆଡ଼ଜଷ୍ଟ କରିନେମା, ନିଜରଟା ଆଉ କେନ୍‌କେ କର୍ମା। ତାରପରେ ଇନ ମଟନ୍ ବସେଇକିନା, ତାପରେ ଇନ ମୋର୍ ସାନ୍‌ଟାକେ କହେସିଁ, ଯା ମାଛକେ ତୁଇ ଧୁଇ ଧୁଆ କିନା ଆନବୁ ବୋଲିକିନା। ତ ଇନ ଦେଖୁନ୍, ସେ ମାଛକେ ଭଲସେ ଇଟା ସଫା କରୁଛେ ଆଉ କାଟୁଛେ। ଆକ୍ଚୁଆଲି ମାଛ କାଟବାଟା ନା ବହୁତ ଦିକ୍କତ ଏ, ମାନେ ଛଣ୍ଡି ଯାଉଥିସି, ତ ସେଟା କାଟବାର୍ ଲାଗି ବହୁତ ଇଏ ହେସି। ତ ସେଥିର୍ଲାଗି ବୋଲିକିନା ମୁଇଁ କାଟି ନାଇଁ ପାରେ, ତ ସେଥିର୍ଲାଗି ତାହାକେ କହିଲି, ଯା ତୁଇ ଟିକେ କାଟିଦେବୁ କହିକିନା। ତ ଇନ ଦେଖୁନ୍, ନିଜେ କାଟୁଛେ ଆଉ ଇନ ମୋର୍ ନାନୀ ଝି ଇଟା ଭିଡ଼ିଓ ବନଉଛେ। ତ ମାଛଟା ବାର ବାର ପଡ଼ି ଯାଉଛେ। ଆଉ ଆକ୍ଚୁଆଲି ଇ ମାଛ କ୍ୟା ମାଛ ଯେ ଆପଣମାନେ କମେଣ୍ଟ କରବେ। ଇ ମାଛର୍ ନାଁ ତ ମୁଇଁ ନା ଜାନି କ୍ୟା ମାଛ ଯେ। ବାକି ଇଟା ଦେଖୁନ୍, ତାହାକେ ଭଲସେ କାଟି କୁଟା କିନା ମାନେ ସାଫ୍ କରିନଉଛେ। ଆଉ ଇନ ମାନେ କାତି ବି ଛଡ଼ାବାର୍ ଥିସି ନା, ତ ସେଥିର୍ଲାଗି ବୋଲିକିନା। ଆଉ ଦେଖୁନ୍, ଇନ ତାର୍ ପୁଟା ପୁଟି ଯାହା ବି ବାହାର୍ କରାସନ୍, ସବୁ ବାହାର୍ କରି କୁରା କିନା ଭଲସେ ସଫା କରିଦଉଛେ। ଆଉ ତାର୍‌ପରେ ମୁଇଁ ତାହାକେ କହିଲି କି ଇଟା ମୁଇଁ ବନେଇ ନା ପାରେ, ତୁଇ ବନାବୁ ଆନଲେ ବୋଲିକିନା। ତ ଇନ ମୋର୍ ସାଙ୍ଗେ ସେ ଟିକେ କହୁଥିସି, ମୁଇଁ ନା ପାରେ, ମୁଇଁ ଧୁଇବି ନେମି ଆଉ ବନାମି ବି ନା ବୋ, ମୁଇଁ ନା ପାରେ ବନେଇ ବୋଲିକିନା ଇନ ମଟନ୍ ଇଏ କରୁଥିସି। ମୁଇଁ ବୋଇଲି, ବନାବୁ ତ ବନାବୁ, ନାହେଲେ ଫିକି ନେବୁ, ମୁଇଁ ହେନ୍ତା ହେନ୍ତା ବୋଇଲି। ତ ଠିକ୍ ଅଛେ, ମୁଇଁ ବନାମି ବୋଇଲା। ଆଉ ଇନ ଦେଖୁନ୍, ଏଟା ବର୍ଷା ଟିକେ ଟିକେ ହେଲା, ମାନେ ଫୁର୍ ଫୁର୍ ଟିକେ ଟିକେ ବର୍ଷା ହେଲା, ତ ବାଥରୁମ୍ ଭିତରକେ ମୋ ନାନୀ ଝି ଢୁକି ଯାଇଛେ ଆଉ ଭିଡ଼ିଓଟା ବନଉଛେ। ଆଉ ମୋର୍ ଭ୍ୟୁ ନା ଯିବାରେ ହାନି ଟିକେ ମୋର୍ ମାନେ ଭିଡ଼ିଓ ଯେନ୍‌ଟା କି ଲଙ୍ଗ୍ ଭିଡ଼ିଓରେ, ତ ସେଥିର୍ଲାଗି ମତେ ଇହାନେ ଟିକେ ଭିଡ଼ିଓ ବନାବାର୍ ଲାଗି ଟିକେ ମାନେ ନେଗେଟିଭ୍ ଇଏ ଲାଗୁଛେ। ଦେଖିବେ, ଗୋଟେ ଜିନିଷ୍ ଯେତେବେଲେ ଟିକେ ଟିକେ ଇମ୍ପ୍ରୁଭ୍ କରସି, ତ ମାନେ ପଜିଟିଭ୍ ଲାଗ୍‌ସି, ମାନେ ଭିଡ଼ିଓ ବନାବାର୍ ଲାଗି ଯାହା ବି ଜିନିଷ୍ ହଉ, ନିଜକେ ପସନ୍ଦ ଲାଗ୍‌ସି। ତ ମୋରଟା ଟିକେ ଡାଉନ୍ ଚାଲୁଛେ। ମୋର୍ କେଭେ 400 ତକ୍ ମୁଇଁ ମୋର୍ ଭିଡ଼ିଓର ଇଏ ନୁହେଁ ହୁଏ, ତ ସେଥିର୍ଲାଗି ଟିକେ ମତେ ହେତ୍କି ଟିକେ ମାନେ ଭିଡ଼ିଓ ବନାବାର୍ ଲାଗି ଇଚ୍ଛା ନାଇଁ ଲାଗ୍‌ବା। ଆଉ ବହୁତ ଜଲ୍ଦି ମୋର୍ 1000 ସବସ୍କ୍ରାଇବର୍ ବି କମ୍ପ୍ଲିଟ୍ ହେଇଯିବା ଆଶା କରୁଛେଁ। ବାକି ଦେଖୁନ୍, ସବସ୍କ୍ରାଇବର୍ ବଢ଼ଲେ କିଛି ଫାଇଦା ନାଇଁ, ଯଦି ଆପଣଙ୍କର୍ ଭିଡ଼ିଓ ଯଦି କିହେ ନାଇଁ ଦେଖୁଛନ୍, ତ ସବସ୍କ୍ରାଇବର୍ ବଢ଼ିକରି ସେନ୍ତା ସବସ୍କ୍ରାଇବର୍ ଥାଇକରି କିଛି ଲାଭ୍ ନାଇଁନ ମୋର୍ ହିସାବେ। ତ ସେଥିର୍ଲାଗି ବୋଲିକିନା ମତେ ଇହାନେ ଟିକେ ଭିଡ଼ିଓ ବନା, ଦେଖ, ଏତେ ମେହନତ୍ କରୁଛେଁ, ମୋର୍ ମାନେ ଫୋନ୍ ରଖବାର୍ ଲାଗି କିଛି ଷ୍ଟାଣ୍ଡ ନାଇଁନ, କିଛି ବି ମୋର୍ ପାସେ ନାଇଁନ। ଫେର୍ ବିଲ ମୁଇଁ ଯଦି ଫୋନ୍ ଆଉ କାହାକେ ଧରଉଛେଁ, ଫୋନ୍ ଧରିକିନା ଟିକେ ଟିକେ ସବୁ ଜିନିଷ୍‌କେ କ୍ୟାପଚର୍ କରିକିନା ମୁଇଁ ଯଦି ବ୍ଲଗ୍ ବନଉଛେଁ, ଫେର୍ ବିଲ ଯଦି ଭ୍ୟୁ ନା ଯିବାର୍ ବେଲେ ସେଥିର୍ଲାଗି ଟିକେ ପସନ୍ଦ ନା ଲାଗ୍‌ବାର୍ ମତେ ଭିଡ଼ିଓ ଆଉ ହେତ୍କି। ତ ଛାଡ଼ୁନ୍ ସେ କଥା। ତ ଦେଖୁନ୍ ଇନ ଇଟା ଆମର୍ ସାନ୍‌ଟା ସେ ସବୁକେ ଇଏ କରିକିନା ହଲ୍ଦି ନୁନ୍ ଯାହା ଦେବାର୍ କଥା ଦେଇନେଇଛେ। ଆଉ ଏଟା ତାୱାରେ ସେ ସବୁକେ ଭାଜି ନଉଛେ। ଏକ୍ଚୁଆଲି ନା ଆମର୍ ଘରେ ନା ପୁରା ସେ ବଡ଼୍ ଝୁରି ହେବା ତ ରାନ୍ଧସନ୍, ନାହେଲେ ବାକି ସବୁ ସବୁ ଝୁରି ଏନ୍ତା ଭଜା ଭୁଜି କରିକିନା ଖାଏସନ୍। ତ ଦେଖୁନ୍, ଏଇଟା ସମସ୍ତେ ଏଇଟା ଖାଉଛନ୍, ବାକି ମୁଇଁ ନାଇଁ ଖାଇବାର୍। କାଁ ହେଲା ଯେ କି, ମାନେ ମୁଇଁ ଖାଇଥିସି ନା ମଟନ୍, ଆଉ ସେ ଭାତ୍ ଖାଇ ନେଇଥିସି, ତ ସେଟା ମତେ ଗୁଟେ ମାନେ ଅଜବ୍ ଇଏ ଲାଗୁଥିସି, ମୋର୍ ପେଟ୍ ଭାରି ଭାରି ଲାଗୁଥିସି, ତ ସେଥିର୍ଲାଗି ମୁଇଁ ରାତି ନାଇଁ ଖାଏ। ଆଉ ଇନ ସବ୍ ଟିଭିରେ ପୁରା ଟିଭି ଦେଖବାର୍ ଲାଗି ପୁରା ବାୟା ହେଇଯାଇଛନ୍। ଟିଭି ଦେଖି ଦେଖି ସମସ୍ତେ ଖାଉଛନ୍। ଦେଖୁନ୍, ଭାତ୍ କେ ନା ଦେଖବାର୍, ଟିଭିକେ ଜହ ଦେଖୁଛନ୍ ସବ୍। ଆଉ ଇନ ଖାଉଛନ୍। ତାପରେ ଖାଇ ଖୁଆ ସାରିଲା ପରେ ଗୁଟେ ସ୍ପ୍ରାଇଟ୍ ବୋତଲ୍ ଆନିଥିସନ୍, ତ ମୁଇଁ କହିଲି, ମତେ ଇନ କହୁଥିସି, ତୁଇ ତ ଭାତ୍ ନା ଖାଇ ଆଉ ସ୍ପ୍ରାଇଟ୍ କାଏଁ ହେଲେ ପିଉଛୁ ବୋଲିକିନା ମତେ ପହେଲା ଦେ ବୋଲସି। ତ ମୁଇଁ କହେସି, ଭାତ୍ ନା ଖାଇ, ହଜମ୍ ନା ହେଲା ଯେ ଭାତ୍ ନା ଖାଇଲି, ହେଥିଲାଗି ସ୍ପ୍ରାଇଟ୍ ପିଇମି ବୋଲିକିନା ଏନ ତାକେ କହୁଥିସି। ତ ଏନ ସମକରର୍ ଲାଗି ସ୍ପ୍ରାଇଟ୍ ବଢ଼ା ହେଇଛେ। ଆଉ ଦେଖୁନ୍ କେନ୍ତା ଇ ମାନେ ପୁରା ବେଶୀ ଟିକେ ଦେଇନେଲି ତ ଉପରକେ ଉଠିଗଲା ତାରଟା, ତ ହେଟା ମୁଇଁ ତାକେ କହୁଥିସି। ତ ଦେଖୁନ୍ ସେନ ଆର୍ ଟିକେ ଫୁକି ଦଉଛେ ମୋର୍ ଦିହିକେ। ତ ଏନ୍ତା ହିଁ ଆମର୍ ମଜା ମସ୍ତି ସବୁବେଲେ ଚାଲିଥିସି ଏନି ଟାଇମ୍। ତ ଦେଖୁନ୍, ଏଥିରେ ମୁଇଁ ଚୁରନ୍ ମିଶାମି, ଚୁରନ୍ ମିଶେଇକିନା ପିଇଲେ ଭେଲ୍ ମାନେ ଆଉ ଟିକେ ଅଲଗା ଇଏ ଲାଗ୍ବା ବୋଲିକିନା ଆଜି ଚୁରନ୍ ମିଶେଇକିନା ଟେଷ୍ଟ କରମି କେନ୍ତା ଲାଗ୍ସି ଯେ ସ୍ପ୍ରାଇଟ୍। ବାକି ତାର୍ ସେଣ୍ଟଟା ନା, ସ୍ପ୍ରାଇଟ୍ର ଯେନ୍ ସେଣ୍ଟ ଅଛେ, ନାକ୍କେ ପଶିଗଲେ ମତେ ପୁରା ଅଜବ୍ ଲାଗ୍ସି, ମାନେ ଇଏ ଲାଗ୍ସି। ତ ଦେଖୁନ୍, ଆମର୍ ପିଆ ପୁଆ ଚଲିଗଲା। ତ ଚାଲୁନ୍ ଦେଖମା ଆଜି କାଣା ମୁଇଁ ଆନିଛେଁ, କେନ୍ଥିର୍ ଲାଗି ଯାଇଥିଲି। ତ ଦେଖିପାରୁଥିବେ, ମତେ ବହୁତ ଖୁସି ଲାଗୁଛେ, ମାନେ କେତେ ଦିନୁ ମୁଇଁ ଭାବିଥିଲି ସବୁ ଜିନିଷ୍ ଆନମି ବୋଲିକିନା, ଆଉ ଫାଇନାଲି ସେ ସବୁ ଜିନିଷ୍ ମୁଇଁ ଆନି ପକେଇଛେଁ। ତ ଚାଲୁନ୍, କାଣା କାଣା ଆନିଛେଁ ଆଉ କେତେ କେତେ ରେଟ୍ ଯେ ଆପଣମାନଙ୍କୁ ମୁଇଁ ବତାମି। ତ ଇଟା ଯେନ୍ ପହେଲା ଯେନ୍ଟା ଧରିଛେଁ, ଯେନ୍ ପାଉଁଜି ନାଇଁ କେଁ, ଇ ପାଉଁଜି ମତେ ପଡ଼ିଯାଇଛେ 3700। ଆଉ ଇହାନି ଏକ୍ଚୁଆଲି ରେଟ୍ ବଢ଼ି ଯାଇଛେ ମୋର୍ ହିସାବେ, ଆଉ ରୂପାର ରେଟ୍ ବି ବଢ଼ି ଯାଇଛେ, ସୁନାର ବି ବଢ଼ି ଯାଇଛେ। ତ ଇଟା ମତେ ପଡ଼ିଗଲା ଇ ପାଉଁଜିଟା 3700 ପଡ଼ିଛେ। ଆଉ ବହୁତ ବଢ଼ିଆ ଲାଗଲା ମତେ ଏକ୍ଚୁଆଲି, ଫେନ୍ସି ଡିଜାଇନ୍ରେ ଅଛେ ତ ବହୁତ ପସନ୍ଦ ଆସ୍ଲା। ଆଉ ତାର୍ ପରେ ଆଉ କେନ୍ ପାଉଁଜି ଆନିଛେଁ ଯେ ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି। ଏକ୍ଚୁଆଲି ତିନ୍ ସାର୍ ପାଉଁଜି ଧରିକିନା ଆସିଛେଁ। ତାପରେ ଇଟା ଦେଖୁନ୍, ସେକେଣ୍ଡଟା ଯେନ୍ଟା ଆନିଛେଁ, ଇଟା ବି ମତେ ଭଲ୍ ଲାଗଲା। ଏକ୍ଚୁଆଲି ଫେନ୍ସି ଫେନ୍ସିରେ ସବୁ ମୁଇଁ ଆନିଛେଁ। ତ ଇଟା ବି ଗୁଟେ ପାଉଁଜି ଆନିଛେଁ, ଯେନ୍ଟା କି 3000 ପଡ଼ଲା। ବେଶୀ ବେଶୀ ନୁହେଁ, ହେ 3000 4000 ଭିତରେ ଭିତରେ ହିଁ ଆନିଛେଁ। ତ ଇଟା ମତେ 3000 ପଡ଼ିଛେ। ତାର୍ ପରେ ଆଉ ଗୁଟେ ଆନିଛେଁ, ଯେନ୍ଟା କି ଫେନ୍ସି ତ ନାଇନ, ଷ୍ଟୋନ୍ ବଗେରା କିଛି ନା ଲାଗି, ବାକି ସିମ୍ପଲ୍ ଥାଇକିନା ବି ରୂପା ରୂପାରେ ବଢ଼ିଆ ଡିଜାଇନଟେ ହେଇଛେ। ଇଟା ତ ସେଥିରେ ଗୁଟେ ଘୁଙ୍ଗୁରୁ ହିଟି ଯାଇଥିଲା, ଯେନ୍ଟା କି ମାନେ କଡ଼ା, ତ ସେଟାକେ ମୁଇଁ ସେଥିରେ ଲଗେଇଦେଲି। ତାର୍ ପରେ ଇଟା ଗୁଟେ ଦେଖୁନ୍, ଯେନ୍ଟା କି ମତେ ବହୁତ ପସନ୍ଦ, ମାନେ ବହୁତ ପସନ୍ଦ ହେଲା। ମାନେ କିଛି ଷ୍ଟୋନ୍ ନା ଲାଗି, ବାକି ରୂପା ରୂପାରେ ନା ଗୁଟେ ବଢ଼ିଆ ୟୁନିକ୍ ଡିଜାଇନ ଗୁଟେ ମାନେ ବନା ହେଇଥିଲା। ତ ମତେ ବହୁତ, ଇଟା ଦେଖିଲି କିନି ମୁଇଁ ପସନ୍ଦ କରିଥିଲି, ବହୁତ ପସନ୍ଦ ହେଲା ମତେ ଏଇ ପାଉଁଜିଟା। ତ ଇଟା ଆନିଛେଁ, ଆଉ ଇଟା ମତେ ବେଶୀ ପଡ଼ିଗଲା। ଏକ୍ଚୁଆଲି ଇ ପାଉଁଜିଟା ମତେ ପଡ଼ଲା 4000 ଟଙ୍କା। ଆଉ ବହୁତ ଭଲ୍ ବି ଲାଗୁଛେ। ଦେଖୁନ୍, ଷ୍ଟୋନ୍ ନା ଲାଗି, ଖାଲି ରୂପା ରୂପାରେ ଅଛେ, ଆଉ ସେଥିର୍ଲାଗି ବୋଲିକିନା। ଆଉ ଏକ୍ଚୁଆଲି ମତେ ନା ରୂପା ଆଉ ସୁନା ଇ ସବୁ ଜିନିଷ୍ ବହୁତ ପସନ୍ଦ ଲାଗ୍ସି, ତ ସେଥିର୍ଲାଗି ବୋଲିକିନା ମୁଇଁ ସେ ସବୁ ଜିନିଷ୍ ଘିନବାର୍ ଲାଗି ବହୁତ ଇଏ ହେସି। ତ ଦେଖୁନ୍, ଇଟା ଯେନ୍ଟା କି ଗୋଲ୍ଡ, ଯେନ୍ଟା କି ମୁଇଁ ଫାର୍ଷ୍ଟ ଟାଇମ୍ ଗୋଲ୍ଡ ଆନିଛେଁ, ଆଉ ବହୁତ ବହୁତ ମତେ ଖୁସି ଲାଗୁଛେ। ଏକ୍ଚୁଆଲି ଯେତେବେଲେ ଇଟା ଭିଡ଼ିଓ ଏଡିଟିଂ କରିଛେଁ ବି ମତେ ବହୁତ ଖୁସି ଲାଗୁଛେ। ତ ଦେଖୁନ୍, ଛୋଟ୍ଟେ ମୁଦି ହେଲେ ବି ନା ମତେ ବହୁତ ପସନ୍ଦ। ତ ଇଟା ଅଛେ 1 ଗ୍ରାମ, 1 ଗ୍ରାମ 700 ହେନ୍ତା ଅଛେ। ତ ଦେଖୁନ୍, ଆଉ ଇତାର ରେଟ୍ ହେଇଯାଉଛେ 12,700 ଟଙ୍କା ପଡ଼ଲା, ସରି, 12,300 ଟଙ୍କା ପଡ଼ଲା ଇଟା। ଆଉ ଛୋଟ୍ଟେ ହେଲେ ବି ନା ମତେ ବହୁତ ଭଲ୍ ଲାଗଲା। ଫାର୍ଷ୍ଟ ଟାଇମ୍ ଗୁଟେ ଗୋଲ୍ଡର ମୁଦି ଆନିଛେଁ, ତ ମତେ ବହୁତ ବହୁତ ପସନ୍ଦ ଲାଗଲା। ତ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ନିହାତି ଭାବରେ କରବେ। ତ ଦେଖୁନ୍, ଏନ ମୋର୍ ପାଉଁଜି ସବୁ ଦେଖିନଉଛେଁ। ଆଉ ଇ ସବୁ ପାଉଁଜି ଭିତରେ ଆପଣମାନଙ୍କୁ କେନ୍ ପାଉଁଜିଟା ବେଶୀ ପସନ୍ଦ ଲାଗଲା ଯେ ନିହାତି ଭାବରେ କମେଣ୍ଟ କରବେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା ଆପଣମାନଙ୍କୁ ବୋଇଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆପଣମାନଙ୍କର ଲାଗି ଆଗକେ ଗୋଟେ ଗୁଡ୍ ନ୍ୟୁଜ୍ ଅଛେ, ତ ଭିଡ଼ିଓକେ ଲାଇକ୍ ଆଉ, ସରି, ଭିଡ଼ିଓକେ ଲାଇକ୍ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍।